ରେ ବାବୁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ବହୁତ ଭଲରେ ଅଛୁଁ। ଆଉ ଆଜି ହେଲା ଦୋଳ ପୂର୍ଣ୍ଣିମା। ଦୋଳ ପୂର୍ଣ୍ଣିମାରେ ଆମେ ଯାଉଛୁଁ ବିଏମପୁର ବା ବୀର ମହାରାଜପୁର, ଦୁଇଟା ସେମ୍ କହେସନ୍। ସର୍ଟକଟ୍ରେ ବିଏମପୁର କହେସନ୍, ନାହେଲେ ବୀର ମହାରାଜପୁର। ବୀର ମହାରାଜପୁରରେ ପରେ ଦୋଳ ପୂର୍ଣ୍ଣିମା ବହୁତ ବଢ଼ିଆ ହେସି। ମାନେ ଯାଉଁ ଭାବଲୁ ଟିକେ ଦେଖି ଆସ୍ମୁ ବୋଲିକରି, କେନ୍ତା ହେସି ଆପଣମାନଙ୍କୁ ଭିଡ଼ିଓରେ ଦେଖାମି, ଦେଖମା ଟିକେ। ଚ୍ୟାନେଲ୍କେ ଟିକେ ଲାଇକ୍ କରବା, ସବସ୍କ୍ରାଇବ୍ କରବା। ଏ ଦେଖୁନ୍, ଏଟା ଆମେ ଯାଉଛୁଁ, ବାହାରି ଗଲୁନ, ଟିକେ ଜଲ୍ଦି ଯାଉଛୁଁ। ଏଟା ଖରା ଟିକେ ଟିକେ ବି ଅଛେ, ଆଉ ଟିକେ 20 କିଲୋମିଟର ତ ଯିବାରଟା ଲେଟ୍ ହେବା, ଆସ୍ଲା ବେଲେ ବି ଫିର୍ମୁ, ରିଟର୍ନ ହେମୁ ବୋଲେ, ହେଥିଲାଗି ଆମେ ଜଲ୍ଦି ଯାଉଛୁଁ। ଦେଖୁନ୍, ବାବୁ ହାଏ କହିଦେ। ଶାନ୍ତି ଶୃଙ୍ଖଳା ରକ୍ଷା କରନ୍ତୁ, ଶାନ୍ତି ଶୃଙ୍ଖଳା ରକ୍ଷା କରନ୍ତୁ। ଦେଖ, ବହୁତ ସାମାନ ଆଇଛେ, ମୀନା ବଜାର ବି ଆଇଛେ ସାଇଡ୍ ସାଇଡ୍ରେ। ବାକି ଆମେ ଟିକେ ଜଲ୍ଦି ପଲେଇ ଗଲୁ ବେଲେ ମୀନା ବଜାର କି କେନ୍ସିଟା ଭିଡ଼ ନାଇଁ ହେତେ ବେଶୀ। 20-22 କିଲୋମିଟର ବେଲେ ଆମେ ଟିକେ ଜଲ୍ଦି ଯାଇକରି ଜଲ୍ଦି ପଲେଇ ଆସିଲୁ। ନାହେଲେ ରାତିରେ ପୁରା ବହୁତ ଭିଡ଼ ହେସନ୍। ଆଉ ଆମେ ଯେତେବେଲେ ଫିରୁଥିଲୁ ସେତେବେଲେ ବହୁତ ଭିଡ଼ ହଉଥିଲେ ନ। ଆମେ ଏତେ ଦୂର ଯାଇଛୁ ବେଲେ ଜଲ୍ଦି ଜଲ୍ଦି ପଲେଇ ଆଇଲୁ। ହେଟା ଦେଖି ଦୁଖା କିନା କାଣା କେନ୍ତା ହେସି ବୋଲି ଟିକେ ଦେଖିଗଲୁ ଖାଲି ଆର୍ ପଲେଇ ଆଇଲୁ। ଦେଖୁନ୍, ଏବେ ମୀନା ବଜାର ବି ଟିକେ ଟିକେ ଭିଡ଼ ହେଇଥିଲେ ଆମେ ଯେତେବେଲେ ଯାଇଥିଲୁ, ବେଶୀ ବି ଭିଡ଼ ନାଇଁ ହେଇଥାଇ। ଟିକେ ଭଲସେ ଭିଡ଼ିଓ କରି ହଉଥିଲା। ବେଶୀ ଭିଡ଼ ସନ୍ଧ୍ୟାରେ ବହୁତ ଭିଡ଼ ହେସନ୍ ବେଲେ ଭିଡ଼ିଓ ବି କରି ନାଇଁ ହେଇଥିତା। ଆଉ ଆର ଦିନ ଏଟା ଦୁଇ ତିନିଟି ପୁରା ଯାତ୍ରା ହେସି ଇନୁ, ବହୁତଟେ ବହୁତ ଜିନିଷ ବି ଆଇଛେ। ଦେଖ, ଫଟୋ ଫ୍ରେମ୍ ମାନେ ଆଇଛେ। ମାଲି ଗୁଟେ ଖାଲି। ବହୁତ ସୁନ୍ଦର ସୁନ୍ଦର ପୁରା ଫୁଲ ମାନେ ବି ଥିଲା ସଜାବାର୍ ଲାଗି, ବହୁତ ବଢ଼ିଆ ଦିଶୁଥିଲା। ଗୁଟେକେ 150 ଟଙ୍କା କହୁଥିଲା ଏଇଟା। ଛୋଟ ଛୋଟଟା ତ ନାଇଁ ପଚରେନ୍, ବଡ଼ଟା ଭଲ ଲାଗଲା ଯେ ବଡ଼ଟା ଟିକେ ପଚରାଲି ମୁଇଁ ଖାଲି। ଦେଖୁନ୍, ଇଆଡ଼େ ଫେର୍ ଏଇଟା ତ 350 କହୁଥିଲା, 350 କହୁଥିଲା ଏଇ ବ୍ଲୁରଟା, ବହୁତ ବଢ଼ିଆ ଲାଗୁଥିଲା ଏଇଟା ବି। 350। ଦେଖିଦେଲେ। କେତେ ହେ ଚେନ୍ ମାନେ, ଇ ଚେନ୍ ମାନେ? ଦେଖୁନ୍, ଏଟା ବାବୁ ଗାଡ଼ି ବସଲାନ। ଗାଡ଼ିରେ ବି ବିଲକୁଲ ବି ଭିଡ଼ ନାଇଁ ଥିଲେ। ଆମେ ଯେତେବେଲେ ଯାଇଥିଲୁ, ଭିଡ଼ ନାଇଁ ହେଇଥାଇ, ଜଷ୍ଟ ଏଟା ଟିକେ ଟିକେ ଷ୍ଟାର୍ଟ ହଉଥିଲେ। ତଥାପି ଆମେ ବୁଲି କିନ୍ଦରିକିନା କେନ୍ତା ହେସି ଯେ ଦେଖିକିନା ପଲେଇ ଆସିଲୁ। ଏ ଦେଖୁନ୍, ଇନେ ସବୁଆଡ଼େ ଟିକେ ଖାଲି ଥିଲା ଆମେ ଯେତେବେଲେ ଯାଇଥିଲୁ। ଆମେ 4 ବଜେ ଗଲୁ, 7 ବଜେ ପଲେଇ ଆଇଲୁ। ଦେଖ, ବଲ୍ ଲାଇଟ୍ ବି ଆଇଛେ, ବାକି ସବୁଆଡ଼େ ପୁରା ଖାଲି, କିଛି ବି ହେତ୍କି ବେଲେ ଭିଡ଼ ନାଇଁ ହେଇଥାଇ। ସବୁଆଡ଼େ ଟିକେ ମୁଇଁ ଖାଲି ଦେଖେଇ ଦଉଛେ। ଦେଖ, ଏଇଟା ଟିକେ ଆମେ ଛେନା ରାବଡ଼ି ଟିକେ ଖାଇଲୁ। ବାବୁ ଆମର୍ ମଞ୍ଚୁରିଆନ୍ ଖାଉଛେ, କେଡ଼େ ଆଁ ପାରିଛେ ଦେଖୁନ୍, ଖାଇମି ବୋଲି ଇଟା। ସେ ନାଇଁ ଖାଏ ଏକଲା। ପୁତଲି ମାନେ ସବୁ 200 ଟଙ୍କା, ବଡ଼ ବଡ଼ଟା ଦେଖ, ବହୁତ ସୁନ୍ଦର ଲାଗୁଥିଲା, ଘର ସଜାବାର୍ ଲାଗି ବଢ଼ିଆ ଲାଗୁଥିଲା। କେତେ? 20 ଟଙ୍କା। ଏନ୍ତା ରଖିଛୁ ଯେ। ଇଟା ମୁଇଁ ମଥୁରା କେକ୍ ଟିକେ ଖାଉଛେଁ ଦେଖୁନ୍। ମତେ ମୋର୍ ଫେଭରାଇଟ୍ ମଥୁରା କେକ୍। ଯେନ୍କେ ଗଲେ ମୁଇଁ ମଥୁରା କେକ୍ ଟିକେ ସିଓର ଖାଇସି ଆର୍ ମିର୍ଚା ଟିକେ।